Hello guys, so welcome to my YouTube channel RK Melody Vlogs. ଜୟ ମା ଗାୟତ୍ରୀ, ଜୟ ମା ସରସ୍ୱତୀ। ଆଶା କରୁଛେ ଆପଣମାନେ ସବୁ ଭଲ୍ ଥିବେ, ଆପଣଙ୍କର କୃପାରୁ ଆମେ ବି ଭଲ୍ ଅଛୁ। ଆଉ ଟୁଡେ ଆମେ ପହଞ୍ଚି ଯାଇଛୁ ଡୁଙ୍ଗରିଗୁଡ଼ା, ଯେନ୍ଟାକି ଆମର ସିନାପାଲି ବ୍ଲକ, ନୂଆପଡ଼ା ଡିଷ୍ଟ୍ରିକ୍ଟ। ଡୁଙ୍ଗରିଗୁଡ଼ା ଟୁ ଖରିଆର ଆଡ଼େ ଯିବାଟା କହୁଛନ୍ ବରାତେ। ତ ଆପଣମାନକେ ଜାନଲେ ଏଇନା ସେୟାର କରିଦଉଛେ। ତ ଫ୍ରେଣ୍ଡସ୍ ମାନେ, ଆମେ ଏଇନା ପହଞ୍ଚି ସାରଲୁ ଆଉ ବହୁତ ଜଲ୍ଦି ଏକା ପହଞ୍ଚି ସାରଲୁ। ଆଉ କାଣା କହେମି, ଭିଡ଼ିଓରେ କଣ୍ଟିନ୍ୟୁ ବନି ରହନ୍। ଆପଣମାନକେ ଦେଖୁଛେ ଡୁଙ୍ଗରିଗୁଡ଼ାର କେନ୍ତା ମଜା ଲାଗୁଛେ, ପୁରା ଡେକୋରେସନ୍ ତ ମସ୍ତ ଲାଗୁଛେ ଦେଖଲାକେ, ଆର୍ ବହୁତ ସୁନ୍ଦର ଲାଗୁଛେ। ଆର୍ ବହୁତ ପିଲାମାନେ ଆଜି ଅଛନ୍, ଆଜି 12-13ଟା ଲିସନ୍ ବାଜି ପାଏ ଆଉ ସାତଟା ତାସା, ବହୁତ ପିଲାମାନେ ଅଛନ୍। ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହନ୍, ଆପଣମାନକେ ସବୁ ଦେଖବାକେ ମିଲବା। ତ ଫ୍ରେଣ୍ଡସ୍ ମାନେ, ଏଇଟା ଗୋଟେ ନର୍ମାଲ ଟେମ୍ପୋରାରୀ ଗୋଟେ ଏଇଟା କରୁଛନ୍, ଏଇଟା ଖାନା ପିନା ଲାଗି ଆଡ଼େ ଗୋଟେ କରିଛନ୍। ଆଉ କାଣା କହେମି, ଆମର ଗାଡ଼ି ଅଛେ ଇନ, ଦେଖିପାରୁଥିବେ, ମା ଗାୟତ୍ରୀ ମେଲୋଡି। ଆଉ ଆମର ଗାଡ଼ିର ନ୍ୟୁ ଲୁକ୍ ଟିକେ ଟିକେ ଲାଗୁଛେ, କାଏ ଯେ ହର୍ନ ଫର୍ନ ଆଉ ଲାଇଟ୍ ଏଟା ମାନେ ସବୁ ଚେଞ୍ଜ କରିଛନ୍ ଆଉ ଥରେ, କଲରିଂ ଟିକେ ଲାଇଟ୍ର ଆସବା ଦୁସରାଟା, ଆଉ ହର୍ନ ଗୋଟେ ଟିକେ ଟ୍ରକ୍ ଟାଇପ୍ର ଗୋଟେ ବାଜବା ଟିକେ ଭଲଟା ଗୋଟେ। ଆଉ କାଣା କହେମି, ଦେଖିପାରୁଥିବେ ଆମର ଦାଦାକେ। ଆଉ ଏଇଟା କିବୋର୍ଡ ରେଡି ହେଇଗଲା। ତାସା ଏଇଟା ରିପେୟାରିଂ। ଆମର କେଦାର ଭାଇ, କାଣା କରୁଛ ଭିତରେ ଏଇଟା? ଏଇଟା ତାସା ଖାଡ଼ି ଟିକେ ବେଟୁଛେ ତ ଆରୁ। ତାସା ଖାଡ଼ି ଆଉ କାଣା କହେମି, ତାସା ଖାଡ଼ି ବେଟବାରେ କେଦାର ଭାଇ ବ୍ୟସ୍ତ ହେ। ଆଉ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, କାଣା କହିଲି ଆପଣଙ୍କ, 13-14ଟା ଲିସାନ ବାଜବା, ଲିସାନ ଗନି ବି ଦିଅ, 2, 4, 6, 8, 10, 12ଟା ଅଛେ। ଆଉ ବି ଅଛେ ଭିତରେ ଗୋଟେ ଥିବା, ନାଇଁ ବାହାର କରିଥିବେ। ଆମର ଦାଦା ଲାଗି ପଡ଼ଲେ, ପୂଜାରୀ ଦାଦା ପୂଜା ପାଠରେ। ଆଉ ପଛାଡ଼ର ଲୋଗୋ ଏଇଟା। ଆଉ ଦାଦାକେ ତ ଜାନୁଥିବେ, ସେମାନେ ପ୍ୟାଡ୍ ବଜାସନ୍, ଆଉ ଯେତେ ବି ବ୍ୟାନର ଅଛେ ସେମାନେ ଏକା ବନାସନ୍। ଆମର ଯେନ୍ଟା କେନ୍ ଗାଁରୁ କେନ୍ ଗାଁ ଯିବାଟେ, ଯେନ୍ ବ୍ୟାନର ମାନେ ଆମେ ହ୍ୱାଟ୍ସଆପ୍ ଗ୍ରୁପ୍ ମନ୍ଥି ଷ୍ଟାଟସ୍ରେ ଯେନ୍ ଦେସୁ, ସେମାନେ ଏକା କରସନ୍ ସବେ। ତାକର୍ ଚ୍ୟାନେଲ୍ ଅଛେ RKR Official 2M। ଆଉ ସେମାନେ ସବେ ନା, ପୂଜାରୀ ବି ନା। ଆଉ କାଣା କହେମି, ଏଟା ଆମର ମା ଗାୟତ୍ରୀ ମେଲୋଡି ଲାଗି ଏଟା 51 ଟଙ୍କା ଦିଆଯାଏସି। ଏଟା କିଛି ତ ନାଇଁ ଲାଗେ, ଯେନ୍ଟା କି ଦୁସରା ପାର୍ଟି ମନ୍ତେ ଯାହା ବି କିଛି ମଦ ଫଦ ଲାଗୁଥିବା। ଆଉ ଡେକୋରେସନ୍ ତ ଦେଖି ପାରୁଥିବେ, ଏଟା ସେ ଦାଦା ଆର୍ମି ଅଛନ୍, କୋବ୍ରା ମ୍ୟାନ୍, BSF ରେ ଅଛନ୍। ଆଉ ତାକର୍ କୁଇନ୍ ଇଆଡ଼େ କେନ୍ତା ଲାଗୁଥିବା। ଦୁଇ ଲୋକର ଯୋଡ଼ି ତ ପରଫେକ୍ଟ ଅଛେ। ଆଉ ଆପଣମାନକେ ଦୂରରୁ ଟିକେ ଦେଖେଇ ଦଉଛେ ଡେକୋରେସନ୍। ଇଆଡ଼ୁ ଟିକେ ଲାଇଟ୍ ପଡୁଛେ, ଲେକିନ୍ ବହୁତ ମସ୍ତ ଅଛି, ଏକ ନମ୍ବର ସଜେଇଛନ୍, ଡେକୋରେସନ୍ ଜବର ଅଛେ, ଦେଖିପାରୁଥିବେ। ଆଉ ଚାଲନ୍ ଭିତରେ ଦେଖମା, ପିଲାମାନେ ସବୁ ଯାଇଥିବେ ନା ଟିଫିନ୍ ଖାଇବାର୍ ଲାଗି। ଆଉ ଆମର ଭଞ୍ଜା ଗୋଟେ ଅଛନ୍, କେନ୍ତା ବନାଏ ନା? ଆଉ ଏଇଟା ଭିତରେ ଏଣ୍ଟ୍ରି କରଲୁ। ଆଉ ଦେବେନ୍ଦ୍ର ଭାଇ କାଣା ଲାଗି ୱେଟ୍ କରୁଛେ ଏଇଟା? କାଁ କରବୁ ଝିଲି? ଆଉ ଦେଖିପାରୁଥିବେ ଏଇଟା ତାକର ଘର। ଆଉ ଷ୍ଟାର୍ଟିଂରେ ଆମର ଦାଦାକେ ଭେଟମା। 2 ଦିନ ଦାଦା ଆବସେଣ୍ଟ ଥିଲେ ତ। କାଣା ଭାଇ, କାଣା ମିଲିଛେ? ଆଉ ଭଲ୍? ଭଲ୍ ଲାଗୁଛେ? ହଁ। ଆଉ ତମକେ କାଁ ହେଲା? ମିକ୍ସଚର ରସଗୋଲା ନାଇଁ ଖହ? ଖେଇ ଦିଅ। ଆଉ ଆମର କିବୋର୍ଡିଷ୍ଟ ବି ନାଇଁ ଖହନ୍ ଏନ୍ତାଟା। ଆଜି ପୁରା ନ୍ୟୁ ଲୁକ୍ରେ କେନ୍ତା ଦିଶୁଛନ୍, ପୁରା ତାକର ଗେଟଅପ୍ ଟିକେ ଦେଖିଦିଅ। ଯେନ୍ ମାନେ ବି ଆମର କିବୋର୍ଡିଷ୍ଟକେ ଭଲ୍ ପାଏସନ୍, ତ ଲାଇକ୍ ଗୋଟେ ଜରୁର କରବ ଆର୍ କମେଣ୍ଟ କରବ, ସିଓର। ଆଉ ମୋର୍ ଇ ଭ୍ଲଗ୍ ଚ୍ୟାନେଲ୍ରେ କମେଣ୍ଟ ନାଇଁ କଲେ ବି ତାକର ଚ୍ୟାନେଲ୍ରେ ବି କମେଣ୍ଟ କରବ ଯେ ଦାଦା ଭଲ୍ ଦିଶୁଥିଲେ ବୋଲିକରି। ତାକର ଚ୍ୟାନେଲ୍ ତ ଜାନି ପାରୁଥିବ, ଏସୁ ମ୍ୟୁଜିକ୍ 2M। ଆଉ ପ୍ରଦୁନ ଭାଇ। ଜୟ ମା ଗାୟତ୍ରୀ। ଜୟ ମା ଗାୟତ୍ରୀ। ମୋବାଇଲରେ କେନ୍ତା ବ୍ୟସ୍ତ ରହୁଛ? ବୋଇଲେ ଖାଇ ଖାଇ ଟିକେ ଦେଖବାଟା ନା। ଆରୁ ଗୁଣ୍ଡା ଭାଇ, ଜୟ ମା ଗାୟତ୍ରୀ। ଆଉ ଗୁଣ୍ଡା ଭାଇ ବି ତାକର ନା ଆରୁ ଚାଇନିଜ କିଙ୍ଗ, ନାଇଁ କେଁ? ସେ ବହୁତ ଦିନ ଥରେ ନାଇଁ ହେବାର ତ ଚାଇନିଜ ଟିକେ ଯାଉ। ଭୁଲି କେନ୍ତା ଗଲ? ଏଟା କାଣା କହେସନ୍? ଏ ଭାଇ, ହେଟା ଚୋରି କାମ କେନ୍ତା କରୁଛୁ? ଆର୍ ଦେଇଦେଲା। ହେଟା ଗଲତ ହେ, ସେଟା ତୁଇ ଖା ନା ବୋଲି ଦିଅ। ହେଟା ଖା ବୋଲିକରି କାଣା କହବ ଚାଇନିଜରେ? ଆମର ଚାନ୍ଦ ଭାଇ ଆସିଛନ୍। ଜୟ ମା ଗାୟତ୍ରୀ। ବହୁତ ଦିନ ପରେ ଆମର ଚାନ୍ଦ ଭାଇ ଆମର ଇନାକେ ବ୍ୟାକଅପ୍ କରିଛନ୍। ଆଉ ଆମର ଦାଦାକେ ଦେଖି ପାରୁଥିବ, ଆମର ଦାଦାକେ କିଛିଟା ଲାଗି ନି ଆସୁ, ଖାଲି ସ୍ମାଇଲ୍ ଦେଖବାର୍ ଲାଗି ଆସୁ। କାଣା ଦାଦା, କାଣା ମିଲିଛେ ଏଇଟା? ଖାଇବ କେ? ନାଇଁ, ମୁଇଁ ତ ନାଇଁ ଖାଏତା ଯେ, ପରେ ଖାଇମି। ମିଠା? ନାଇଁ, ନାଇଁ, ତମେ ଖାଇଦିଅ। ଏଟା କାଣା? ଗୁଲାବ ଜାମୁନ ଆଉ ମିକ୍ସଚର। ଖାଲି ହେତେ? ହେଡ଼େ ବଡ଼ ପେଟ୍ ଧରିଛ, ହେତେରେ ଭରି ଯିବା କି? ଆଗରୁ ଭରିଛେ ନା? ଆଉ ଗୁଲାବ ଜାମୁନ କେନ୍ତା କରି ଖାସ, ଟିକେ ଖାଇଦିଅ। ପୁରା ଅଜବ ହେ। ଆଉ ଆମର ରଜକ ଭାଇକେ ଦେଖିଥିବ। ଆଉ ରିତିକକେ ତ କେବେ ନି ଦେଖା ହେ, ଏଟା ଲାଷ୍ଟ ଟାଇମ୍। କାଏଁ ଯେ ଯେତେବେଲେ ତାକେ ଦେଖାମି କହଲା କି ସେତେବେଲେ ଆଡ଼ମୋ କରୁଛେ। ଆଜି ଖାଲି ଲାଷ୍ଟ ଦେଖେଇ ଦେଇଥିବ, କେବେ ବି ଭ୍ଲଗ୍ସରେ ନାଇଁ ଆସେ। ରଜକ ଭାଇ କେନ୍ତା? ପୁରା ଗୁମସୁମ। ଆଉ ଦେଖଲ ତ କେଦାର ଭାଇ ତାସା ଖାଡ଼ିରେ ଆନବା ଲାଗି, ଆର୍ ଆମର ଭଞ୍ଜାକେ ଦେଖି ପାରୁଥିବ। କେନ୍ତା କହୁଛ ଭଞ୍ଜା ଏଟା? ଏଟା କାଣା? ଟେଷ୍ଟ କେନ୍ତା ଅଛେ? ଆଜି କେନ୍ ପ୍ରୋଗ୍ରାମ ଅଛେ ଏଟା? ଡୁଙ୍ଗରିଗୁଡ଼ା। ଆମର ଡୁଙ୍ଗରିଗୁଡ଼ାର ପିଲର ଏଟା ଆମର କେଦାର, ଆଉ ଏଟା ତାକର ମାମୁଁ, ଦୁଇଟା ଏଟା କଂସ ଆଉ କୃଷ୍ଣ ଦୁଇଟା। ତ ଆଜି ଡୁଙ୍ଗରିଗୁଡ଼ାରେ ପ୍ରୋଗ୍ରାମ ଅଛେ ଖାସ୍ ତାକର ଗାଁରେ, ଯେନ୍ଟା ଆମର ନିରୁ ଭାଇ ମାନେ ଅଛନ୍, ନିରୁ ଭାଇ ମାନେ ତାକର ଗାଁ ଏଟା। ଆଉ ନୂଆ ଭିଲେନ ଗୋଟେ ଦେଖି ପକ। ଇଆଡ଼େ ଭାଇ, ଇଆଡ଼େ ଟିକେ ଆସ ତ। ଏଟା ଶିବା ଭାଇ, ତମର, ଜୟ ମା ଗାୟତ୍ରୀ, ତମର ଗାଁ ପରେ କିଛି କିଛି କହ, କେନ୍ତା ଲାଗୁଛେ ଯେ? ଭଲ ଲାଗୁଛି, ଆମର ଗାଁକେ ଆଜି ଆସିଛେ ଫାର୍ଷ୍ଟ ଟାଇମ୍। ହଁ, ଆଜି ଫାର୍ଷ୍ଟ ଟାଇମ୍ ପ୍ରୋଗ୍ରାମ ଆସିଛୁ ମା ଗାୟତ୍ରୀ ମେଲୋଡି ଡୁଙ୍ଗରିଗୁଡ଼ାକେ, ତ ଭଲ ଲାଗୁଛେ? ଭଲ ଲାଗୁଛେ। ଆଉ ଭଲ ହେବା ଲାଗି ଚେଷ୍ଟା କର ବହୁତ, ଯେନ୍ତା କି ଆମର ଗାଁର ଲୋକମାନେ ଆଉ ବହୁତ ଦେଖବେ ଆଉ ଭଲ ଜାନବେ ବୋଲି। ଆଉ କାଣା କହମେ? ଏଟା ସବେ ନା, ଆମର ଗୁଣ୍ଡା ଭାଇ ବି ଡୁଙ୍ଗରିଗୁଡ଼ାର, କେଦାର ଭାଇ, ଶିବା, ନିରୁ, ସବେ ଏଟା ଡୁଙ୍ଗରିଗୁଡ଼ାର ନା। ଟ୍ୟାବଲେଟ ହେଲା, ଏଟା ଟ୍ୟାବଲେଟ। ରାଇଡର ଚାବି ଗୋଟେ ଅମରେଇଛେ। ଆଉ ଦାଦା ରାଇଡର ଚାବି ଗୋଟେ ଏଇଟା ବେଟିଛନ୍, ବୋଇଲେ ପାଇଛନ୍, କାହାର ଯେ? କାହାରଟା ଏଇଟା? ଆଉ ସିଆଡ଼େ ଟିକେ ଯିମା, ଯେନ୍ ବେଦି ଅଛେ। ଆଉ ଏନେ ତ କାଲି ସବୁ କାର୍ଯ୍ୟକ୍ରମ ସରି ଯାଇଥିବା ବୋଧେ, ଏନ୍ତା ଲାଗୁଛେ ସବୁ। ଆଉ ଦାଦାର ନାଁ ଦେଖି ପାରୁଥିବେ, ତେରସିଂ ୱେଡ୍ସ ଦିବ୍ୟାଞ୍ଜଳି, 20/5/2024। ଏଟା ତାକର ଜୁନା ଘର ବୋଧେ। ଆଉ ଡେକୋରେସନ ତ ବହୁତ ମସ୍ତ ଅଛେ। ଆଉ ଇନେ ବହୁତ କାଣା ଦେଖବାକେ ମିଲୁଛେ, ଆପଣ ମାନେ ଦେଖି ପାରୁଥିବେ ଏଟା କାଣା ଯେ। ଆପଣ ମାନେ ଜାନୁଛନ୍ ବେଲେ କମେଣ୍ଟରେ ଜଣାବେ ଏଟା କାଣା ଯେ। ଆଉ ଥରେ ଭଲସେ ଦେଖେଇ ଦଉଛେ ଆପଣ ମାନକେ। ଓଡ଼ିଆରେ ଦେଖିପାରୁଥିବେ। ଆଉ ସବେ ଇନେ ବଜାବା ଲାଗି ସେ ପଲେଇ ଯାଇଥିବେ ନା, ଏଟା ଚଉକି ମାନେ ସବୁ ଖାଲି ହେଇଗଲା, ଚେୟାର ମାନେ। ଆଉ ଏଟା ଦେଖିପାରୁଥିବେ ଯୋଡ଼ି କେନ୍ତା ଅଛେ, ଆପଣ ମାନେ କମେଣ୍ଟରେ ସିଓର ଜଣାବେ ଦୁହିଙ୍କର ଯୋଡ଼ି କେନ୍ତା ଅଛେ। ଆଉ ଆମର ଯେନ୍ କି ଦୁଲ୍ହା ରାଜା ଦାଦା। ଆଉ ଦାଦା, ଭଲ ଅଛ? ଆଜି ତ ବହୁତ ଖୁସ ଲାଗୁଛେ ତମର ଇନକେ ଆସିକରି। ଏଟା କେନ୍ ଯିବା ଦାଦା ବରାତି? ଖରିଆରବାଦୀ। ଏଟା ଡୁଙ୍ଗରିଗୁଡ଼ା ଟୁ ଖରିଆରବାଦୀ ଯିମା। ଆଉ ଆମର ପାଖେ ଅଛନ୍ ଆମର ଭେଲେନ ଗୋଟେ। କାଣା ଭାଇ ତୋର ନା? କେଡ଼େ ଟିକେ ଆହେ। ଏଟା ଭାଇ ରେ, ବୁହେନ ନାଇଁ ସେ। ତୋର ନା କାଣା? ହାଁ? ସୁନୀଲ। ସୁନୀଲ। ଯେ ଫ୍ରିରେ କାଣା କରମୁ ତୋକେ? ପଚାର ଟିକେ, ହଁ। ତୋକେ ଦେଖମେ, ବହୁତ ଲୋକ ଦେଖବେ। ଏନ୍ତା ପଚାର ଟିକେ ସାଇଡ୍ ହ, ବସ୍ ପୁରା ଏକ ନମ୍ବର ଲୁକ୍ ଅଛେ। ପଚାର ଟିକେ ସାଇଡ୍ ହ। ହେନ୍ତା, ହେନ୍ତା, ହିଆଡ଼େ ଟିକେ ଦେଖ। ହଁ, ତାକର୍ ଚୁଟିକେ ଦେଖି, ଆର୍ ପଛଆଡ଼େ ଟିକେ କରିଦେ। ତାର୍ ଚୁଟି ଦେଖି ପାରୁଥିବ, ଆଉ ତାର୍ ବଡି ତ ନାଇଁ କହ, ପୁରା ଧୁସା ଭୀମ ଏନ୍ତା ଅଛି, ଦେଖି ପାରୁଥିବେ। ଥରେ ଏନ୍ତି କରିଦେ ତ, ଟେନସନ୍ ନାଇଁ ଦେ। ଥରେ, ଥରେ, ବହୁତ ଲାଜେ ହଉଛେ। ଆଉ କାଣା କହେମି, ଫ୍ରେଣ୍ଡସ୍ ମାନେ ତ ଦେଖି ପାରଲେ ଟିଫିନରେ କାଣା କାଣା ଖାଇଲେ, ଆଉ ସବୁ ରେଡି ହେଇଛେ ତ। ଆଉ ଆମର ନିରୁ ଭାଇ ନି ଆସିତେ ଆମର ଭ୍ଲଗରେ। ଜୟ ମା ଗାୟତ୍ରୀ। ଆଉ କେନ୍ତା ଲାଗୁଛେ ତମକେ ଆଜି ତମର ଗାଁରେ ପ୍ରୋଗ୍ରାମ କରୁଛୁ ଆମେ ଏଇଟା? ହଁ, ସେ କଥା ତ। ଆଉ ଆମେ ବି ବହୁତ ହ୍ୟାପି ଅଛୁ ଯେ ଆମର ନିରୁ ଭାଇ ଗାଁରେ ଆମେ ଏଇଟା ପ୍ରୋଗ୍ରାମ କରୁଛୁ, ତାଙ୍କର ଗାଁରେ, ଆଉ ବହୁତ ଭଲ ଅଛି। କେନ୍ ଗାଁରୁ କେନ୍ ଗାଁ ଯିମା ଏଇଟା? ଏଟା ଡୁଙ୍ଗରିଗୁଡ଼ାରୁ ଖଡ଼ିଆରବାଦୀ। ଡୁଙ୍ଗରିଗୁଡ଼ାରୁ ଖଡ଼ିଆରବାଦୀ। ଆଉ ଆମର ଦାଦା ସିନା ଡିଜେ ଷ୍ଟାର୍ଟ କରିଦେଇ ସାରିଲେନ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଉ ଥରେ ହାଇ କରିଦିଅ। ତ ଡୁଙ୍ଗରିଗୁଡ଼ାରେ ଆଜି ମା ଗାୟତ୍ରୀ ମେଲୋଡି ପ୍ରୋଗ୍ରାମ ଅଛେ। ତ ଯେତେ ବି ଫ୍ରେଣ୍ଡସ୍ ମାନେ ଅଛନ୍ ମା ଗାୟତ୍ରୀ ମେଲୋଡିର, ଆପଣ ମାନକେ ସବୁ ଏଇଟା ଅପଡେଟ୍ ଯେ ଡୁଙ୍ଗରିଗୁଡ଼ା ଟୁ ଖଡ଼ିଆରବାଦୀ ଯିମା। ତ ଯେତେ ବି ଭଲ ପାଉଛନ୍ ଫ୍ରେଣ୍ଡସ୍ ମାନେ ସବୁ ଦେଖବାର୍ ଲାଗି ଆସନ୍, ଆଉ ଏନ୍ତା ଖାପିଆର ଭରା ସବୁବେଲେ ଥାଉ। ଆଉ ଡିଜେ ଷ୍ଟାର୍ଟ ହେଇ ସାରଲା, ଆଉ ଭିତରେ ତ କିବୋର୍ଡିଷ୍ଟ ମାନେ ଏଇଟା ସବୁ ବସି ସାରଲେ, ଦେଖି ପାରୁଥିବେ ପୁରା ନ୍ୟୁ ଗେଟଅପରେ ଅଛନ୍। ଆଜି ତ ବହୁତ ହ୍ୟାପି ଲାଗୁଛନ୍। ଆର୍ ଆମର ପ୍ୟାଡ୍ ବାଲା ଦାଦାକେ ଦେଖି ପାରୁଥିବେ, ପୂଜା ପୂଜି ସରିଗଲ, ତାଙ୍କର ମୋବାଇଲକେ କେନ୍ତା ଧରିଛନ୍। ଆଉ କିଛି ନାଇଁ, ଆଜି ତ ଟିକେ ଗୁମସୁମ ଅଛ, ସ୍ମାଇଲ ଗୋଟେ ବି ନାଇଁ ଆସବାର, କାଁ ହେଲା ଯେ? ଇଆଡ଼େ ସ୍ମାଇଲ ଗୋଟେ ପଡୋ। ଏନ୍ତା ନି ମଜା ନି ଆସେ, ସିଆଡ଼େ ଯିମା। ଆଉ ଆମର ଗୁରୁ ଅଛନ୍। ଗୁରୁ, କାଣା କାଣା ଖୋଜୁଛ ଏଇଟା? ପିଲାମାନେ ଗୁରୁ ଢୋଲକଡ଼ାକେ କେନ ପକେଇ ଦେଇଛନ୍ ପରେ। ହଁ, ଆଉ ଇଆଡ଼ୁ ଦେଖମା କେନ୍ତା ଅଛେ ଲୁକ୍। ବହୁତ ଟିକେ ବିଜିରେ ଅଛନ୍ ତ। ତମକେ ଦେଖବା ଲାଗି ଇଆଡ଼େ ଆସିଛୁ ଯେ। ଦେଖଲା? ଏନ୍ତା ଏକା ସ୍ମାଇଲ୍ ହେ ତ କାଣା କହେମି। ମ୍ୟୁଜିକ୍ ଷ୍ଟାର୍ଟ ହେଇଗଲା। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଭିଡ଼ିଓରେ କଣ୍ଟିନ୍ୟୁ ବନି ରହନ୍, ଆପଣ ମାନକେ ଆଉ ବହୁତ ଜିନିଷ ବି ଦେଖବାକେ ମିଲବା। ତ କାଣା କହେମି, ଭିଡ଼ିଓରେ ଏନ୍ତା ଏକା କଣ୍ଟିନ୍ୟୁ ବନି ରହନ୍। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଦେଖମା ସିଆଡ଼େ ବାସି ଖୋଉଛନ୍ ଆମର ପିଲାମାନେ। ଆଉ ଦେବେନ ଭାଇ ମାନେ ନାଇଁ ଖାଇବାର ଏଟା, କାଁ ହେଲା ଯେ? କାଁ ହେଲା ନାଇଁ ଖାଇବାର? ଭୋକ୍ ନାଇଁ ଲାଗବାର ଭାଇ ମାନକେ। ଆଉ ଦେଖି ପାରୁଥିବେ ଏଟା ବାସି ଖୋଉଛନ୍। ଆଉ ଷ୍ଟାର୍ଟିଂରେ ରିତିକ ଭାଇ, ବାସି କେନ୍ତା ଅଛେ ଭାଇ? ଏକ ନମ୍ବର ଲାଗୁଛେ ବାସି ପିଆଜ। ପର୍ଦୁନ ଭାଇ ତ ବାସିର କାଣା ଏ? ବାସି ପିଆଜ। ନାଇଁ, ବାସିର କାଣା ଏ? ବାସିକେ ଖୁବ୍ ପସନ୍ଦ କରସି। ଆର୍ ଇଟା ଗୁଟେ ଷ୍ଟାଇଲ୍, ଇଟା ବାସି ଖାଇବାର ଷ୍ଟାଇଲ୍। ଆର୍ ଭାଇ କହୁଛେ ମୋର୍ ଆଡ଼େ ଦେଖା ବୋଲି। ହଁ, କହ ଭାଇ। ବାସି ଖୁବ୍ ଭଲ୍ ଲାଗୁଛେ। ହଁ। ଶାଗ୍ ଟିକେ ହେଲେ ଭଲ୍ ଲାଗ୍ବା। ଚଟନି। ତ ବବଲୁ ଭାଇ, କେନ୍ତା ତମର ମତାମତ? ପିଆଜ ଯେନ୍ତା ଲାଗୁଛେ ପୁରା। ଭାଇ, ବାସି ବେଲେ ବାସି ହୋ। ହଁ। ଇ ପ୍ରୋଗ୍ରାମର କଥା ବାସିକେ ନି ଭୁଲି ହେ। ଏଟା କେନ୍ ଗାଁରେ ଖାଉଛ ବାସି ଏଟା? ଏଟା ଡୁଙ୍ଗରିଗୁଡ଼ା। ଡୁଙ୍ଗରିଗୁଡ଼ାରେ ଖାଉଛ? ଆମର ପିଲାମାନେ ବେଶୀ ମଜା। ପୁରା ମିସ୍ କରୁଛ ତ, ମିସ୍ କରବ ତ ପରେ। ଡୁଙ୍ଗରିଗୁଡ଼ାରେ ଏନ୍ତା ବାସି ଖାଇଥିଲି ବୋଲି। ଆଉ ଆମର ଦାଦା ଗୁଟେ ଅଛନ୍, କୁଲା ଡୁଙ୍ଗରି। ଡୁଙ୍ଗରିଗୁଡ଼ା। କୁଲା ଡୁଙ୍ଗରି କହଲା କେ? ଡୁଙ୍ଗରିଗୁଡ଼ା କହଲି। ଡୁଙ୍ଗରିଗୁଡ଼ା କହଲୁ ନା? ଆଉ କିଶୋର ଭାଇ, ହର କଥା। ବାସିକେ ଟିକେ ଦେଖ ଆରେ। ଯେ, ନାଇଁ ଖାଇବାର ନା? ଆଉ ଆମର ଦାଦା ଅଛନ୍, ଦାଦା କେନ୍ତା କରି ଖାଇସନ୍ ଟିକେ ଦେଖିଦିଅ। କେନ୍ତା ଅଛେ ଦାଦା, ବାସି କେନ୍ତା ଅଛେ? ଭଲ୍ ଅଛେ। କେତେ? ଏଟା ମିର୍ଚା ମିର୍ଚି ବି ଖୁଟି ଦେଇଛ। ଆଉ ପିଆଜ। ମିର୍ଚା। ଚଟନି ଆସୁଛେ। ଆଉ ଚଟନି ଆସୁଛେ। ଆଉ ସେୟାର କରବାଟା ନି ଭୁଲବ। ଆର୍ କମେଣ୍ଟରେ କେନ୍ତା ଲାଗବା ଆମର ଭିଡ଼ିଓ ଟିକେ କହବ। କାଣା ବାସି? ବାସି କେନ୍ତା ଲାଗୁଛେ ଯେ କମେଣ୍ଟରେ ଜଣାବେ। ହଁ। ସେମାନେ ଖାଇଲେ ଚ୍ୟାନେଲକେ ଲାଇକ୍ ସବସ୍କ୍ରାଇବ କରିଦବ ଆଉ କମେଣ୍ଟରେ ଟିକେ ଇମୋଜି କରି ଫେରି ଦବ। ଯେ ଭାଇ, ବାସି କେନ୍ତା ଲାଗୁଛେ ବୋଲି ସେ ଦେଖ, କେନ୍ତା ଜାନବେ? ବେଲେ ଆମର ଯେନ୍ କଥା ନୁ ଜାନି ପାରବ ନା। ବାସି ଭଲ୍ ଲାଗୁଛେ ବୋଲି। ହେନ୍ତା କେଁ? ଆଉ ପିଙ୍କୁ ଭାଇ, ଭଲ୍ ଭଲ୍। ଆମର ପିଙ୍କୁ ଭାଇ 2 ଦିନ ଛୁଟି ଥିଲା ଦୁଇଟା ପ୍ରୋଗ୍ରାମରେ। ଆଉ ଦେଖୁଛ କେଡ଼େ କେଡ଼େ ପିଆଜ ଟା ଧରିଛେ। ତମର ନାଁ କାଣା ଭାଇ? ସତ୍ କଥା କହ, ମୁଇଁ ଆକ୍ଚୁଆଲି ନାଇଁ ଜାନେ ତମର ନାଁ କାଣା ଯେ। ପ୍ରକାଶ, କାଣା ଲାଗ୍ସ? ପ୍ରକାଶ ଜାଲ? ବାଘ। ଆଚ୍ଛା, ଭାବୁଥିଲି ପ୍ରକାଶ ଜାଲ ବୋଧେ। ପ୍ରକାଶ ଜାଲ ତ ହେନ୍ତା ନାଇଁ ଦିଶେ ବୋଲି ଭାବୁଥିଲି। ଏଇଟା ଗୋଟେ କେନ୍ ଆଡୁ ପ୍ରକାଶ ଜାଲ ଗୋଟେ ଆସିଗଲା ବୋଧେ। ଏତେ ମିର୍ଚା ଖାଏସ କେଁ ହୋ ତମେ? ଆର୍ ଆମର ଦୁଷ୍ମନ୍ତ ଭାଇକେ ଦେଖି ପାରୁଥିବ। ହର ହର ମହାଦେବ। ଆଜି ସୋମବାର, ଆଉ ବାବାଙ୍କର ଭକ୍ତ, ଭୋଲେ ବାବାଙ୍କର ଆମର ଦୁଷ୍ମନ୍ତ ଭାଇ ଦେଖି ପାରୁଥିବେ। ଆଉ ସବକେ ଏଇଟା ବାସି ଦିଲେଛେ, ଏଇଟା ସବୁକେ ଏଇଟା ବାସି ଯାହା ଯାହାକେ ଦରକାର ବୋଲେ ତାହାକେ ଏଇଟା ଦିଆ ହେଇଛେ, ସେ ଏକା ହେଲ୍ପ କରିଛେ ନା ଭାଇ? ଆର୍ ତମେ ନାଇଁ କହ, ନାଇଁ କହ। କାଣା, କାଣା? ଏ ଭାଇ, ତାକର ବାପାର ନାଁ ସେଟା, ବୁଝିପାରୁଛ କି ନାଇଁ? ଆଉ ଦାଦା ଚଟନି ଆନିକରି ଆସଲେ, ଗ୍ରାଇଣ୍ଡର କରି କରି। କେନ୍ ଟିକେ ଦେଖିଦିଅ। ଆଉ ମସ୍ତ ଚଟନିଟା ଗ୍ରାଇଣ୍ଡର କରାହେଇଛେ। କାଣା କରାହେଇଛେ ଚଟନିଟା? ଗ୍ରାଇଣ୍ଡର। ଭାଇ, ତୋକେ କେଁ ହେଲା, ଚଟନି ନାଇଁ ଦେବାର? ଆଉ ଦାଦା ପାଖେ ଏଟା ଚଟନି ଅଛି। ଦାଦା, ଏଟା କେନ୍ ଚଟନି ଆଏ? ଏଟା ତ ଟମାଟର ଚଟନି। ଏଟା କେନ୍ତା ଷ୍ଟାଇଲ ଭାଇ ତୋରଟା? ହେଁ? ଦେଶୀ ମୋଡ଼ ହେଇଗଲା ତ। ଦେଶୀ ମୋଡ଼ ହେଇଗଲା କି ଦେଶୀ ଯୁଗାଡ଼? ଦେଶୀ ଯୁଗାଡ଼ ହେଇଗଲା। ହଁ, ହଁ। ଚଟନି ଅଛି। ଆଉ ଚଟନି ଆଇଲା କି ଆମର ବବଲୁ ଭାଇ ତ ଡବଲ ଖାଉଛେ ନା ଭାଇ? ଚଟନି ଦେଖଲା କି ଆର୍ ଡବଲ ଯାଉଛେ ନା କାଏଁ? ହଁ, ହଁ। ଆର୍ କିଶୋର ଭାଇ? ସେ ନା? ଓ, ମାଗୁଛ? ଆଉ ଦାଦାକେ ବି ଲାଗ୍ବା ଇଆଡ଼େ। ଆଉ ପରଦେଶୀ ଭାଇକେ ବି। ଆଉ ସବକର୍ନୁ ଖାସ୍ ଜିନିଷ ହଉଛେ ଇଟା ଦେଖ, ତାଡ଼ରେ ଦଉଛନ୍ ବାସି ସବୁକେ ଇଟା। ଆଉ କେତେ ଜଣ ନେଇ ନା, ଆଉ ଛଅ ସାତ ଜଣ କେନ୍ ଆଡ଼କେ ଯାଇଥିବେ। ଆଉ ଦୁଇ ଚାରି ଜଣ ତ ଖାଇକରି ଆସିଛୁ କହେଲେ ସେମାନେ ନେଇ ଖାଇ। ହଁ, ଆଉ ଚଟନି କେନ୍ତା କରି ଖାଇଛୁ ଭାଇ, ଟିକେ ଖାଇଦେ। କେନ୍ତା ଅଛେ? ବାସି ଟେଷ୍ଟ ଲାଗୁଛେ, କେନ୍ତା କରି ଖାଇସନ୍ ଟେଷ୍ଟ? ହଁ, ଆଉ? ଓ, ହଁ, ଭଲ୍ ଲାଗଲା? ବାସି ଟିକେ ହେଇଛେ, ସ୍ପେଶାଲ ଟିକେ ନଦୀ ବାହାରି। ହେନ୍ତା କେ? ଓ, ଏଇଟା ଖଡ଼ିରେ ଖୋଜେ, ଏଇଟା ସବୁ ନଦୀ ବାହାରି ଯାଉଛି ନାଇଁ କେ? ତୋର କାଣା ଫାରି ହେଇଗଲା? ହଁ। ଆଉ ଗୋଟେ ଟାଣ ବାସିକେ ଭାଇମାନେ ଅଧା କରି ଦେଇ ସାରିଲେନ। ଆର୍ ବି ଅଛି ଏବେ। ଆଉ ସରାବ କି କେନ୍ତା? ଦାଦା, ବାସି ସରବା କି ନି? ହେଁ? ନାଇଁ ସରେ ନା? ତମେ ମାନେ ବସ। ଆମେ ମାନେ ବସମା ଯେ। ଡବଲ ଟ୍ରିବଲ ଚଟନି ହେଲା କି ଆର୍ ନାଇଁ କହ, ଯେନ୍ ପ୍ରକାର ଖାଉଛନ୍ ବାସି, ଆଉ ନାଇଁ କହ ନା। ହେନ୍ତା ନାଇଁ ସେ, ଖାଇବା ଲୋକ୍ କେନ୍ତା ହେନ୍ତା କହବ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଦେଖି ପାରଲ ବାସି ଖା ଖାଇ, ଆଉ ଭିଡ଼ିଓରେ କଣ୍ଟିନ୍ୟୁ ବନି ରହନ୍। ଆଉ ଲାଷ୍ଟ ପଡ଼ି ଯାଇଥିଲେ ଆମର୍ ମହାନନ୍ଦ ଭାଇ ମାନେ। ଆଉ ମହାନନ୍ଦ ଭାଇ ଏବେ ଖାଉଛେ ତ, କାଁ ହେଲା? ଟିକେ ଲାଜେ କେନ୍ତା ହଉଛେ, ଏଇଟା ଟିକେ ଦେଖ ତ। ଭାଇ ଯେତେ ଲାଜେ ହଉଛେ ନି କହନା। ଆଉ ଗୁଣ୍ଡା ଭାଇ, ଏଟା କାଣା ଖାଉଛ? ବାସି ନାଇଁ ସେ, ତମର ଭାଷାରେ କାଣା ହେବା ଏଟା? ହଁ, ତମର ଭାଷା ତମେ ଭୁଲି ଗଲ କି? ଏଟା ପୁରା ଭୁଲି ଗଲ। ଏଟା ଆମର ଚାଇନିଜ ମ୍ୟାନ୍, ସେମାନେ ଚାଇନିଜରେ କଥା। ଆଚ୍ଛା, ପିଆଜକେ କାଣା କହେସନ୍ ଟିକେ କହିଦିଅ। ହେଟା ବି ଭୁଲି ଗଲ। ମିର୍ଚା କାଣା କହେସନ୍? ଶ୍ରୀଲଙ୍କା। ଶ୍ରୀଲଙ୍କା। ଏ କୁଆ। କାଣା କହେସନ୍ ମିର୍ଚାକେ? ଶ୍ରୀଲଙ୍କା। ଶ୍ରୀଲଙ୍କା। ଆଉ ଭାତକେ କାଣା କହେସନ୍? ଭାତ ତ ଜାନୁଛ ହେଟା, ତମେ ନାଇଁ କହବାର୍ ଆକ୍ଚୁଆଲି। କାଣା କହେସନ୍ ଭାତକେ? ଭାତକେ? ଏ? ଭାତକେ କହେସନ୍ ଚାୱଲ। ଚାୱଲ। ଆରୁ ପିଆଜକେ? ପିଆଜକେ? ପୁଇଲ। ଆଉ ଆମର ଏଟା ବଡ଼ମା ଗୋଟେ ହେଲ୍ପ କରୁଛନ୍। ଏଟା ନମକ ମାନେ ଦଉଛନ୍, ଏଟା ନୁନ୍। ଆଉ ଭାଇ ମାନେ କେନ୍ତା? ବାସି ଭଲ୍ ଲାଗୁଛେ? ଭାଇ ଏଟା ତ ତାକର୍ ଗାଁରେ ତ ଜୋରସୋରରେ ଖାଉଛେ ଏଇଟା, ନା ଭାଇ? ଆଉ ଦେଖିପାରୁଥିବେ ପଛେ ରହିକରି ଏଇଟା କହୁଛନ୍ ବେଲେ ଲାଷ୍ଟ ବହୁତ ଖାମୁ ବୋଲିକରି ଏଇଟା ନାଇଁ କେଁ? हाँ। ଆଉ? हिंदी में एक बात बोलना चाहता हूँ। ହଁ, ଏଇଟା ବଡ଼ମା ମାନେ ସବୁ ହେଲ୍ପ କରୁଛନ୍, ଏଇଟା ଦେଖିପାରୁଥିବେ। इसका नाम है XYZ। हाँ। और इसका नाम है बिगाल्दी। ये गलत है भाई, तेरा हिंदी थोड़ा अच्छा नहीं है। ये XYZ कैसे हो सकता है? ए, मेरा स्टाइल है। अच्छा, तेरा स्टाइल है। ଆଉ ଦାଦା, କେନ୍ତା ଲାଗୁଛେ ବାସି? ବେଲେ ଜିରୋ। ଭଲ୍ ଲାଗୁଛେ। ଆଉ ଟିକେ ଲାଷ୍ଟ ହେଇଗଲା, ଗ୍ରାଇଣ୍ଡର ଚଟନି କରାହେଇଥିଲା, ଅଛେ କି ନାଇଁ ଯେ? अच्छा, खत्म हो गया बोल रहे हैं भाई। चलो, कोई बात नहीं है, ये भी तो अच्छा लग रहा होगा। हाँ, चलो, मैनेज कर लो और दो दो बार खाओ। हाँ, हाँ, हाँ। ତ ଦେଖିପାରିଲେ ଫ୍ରେଣ୍ଡସ୍ ମାନେ, ପଛେ ରହିଯାଇଥିଲେ ଆଉ ଏଟା ଡବଲ ଡବଲ ଖାଉଛନ୍। ଆର୍ କାଣା କହମି? ତ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହନ୍। ତ ଫ୍ରେଣ୍ଡସ୍ ମାନେ, ଦେଖିପାରିଲେ ଆଜି କେନ୍ନା ପ୍ରୋଗ୍ରାମ କରୁଛୁ ଆଉ କେନ୍ନାକେ ଯିମା ଆଉ ଟିଫିନ ପତ୍ରରେ କାଣା ଖାଇଲେ, ଆପଣମାନେ ତ ସବୁ ଭିଡ଼ିଓରେ ଦେଖି ସାରିଲେ, କଣ୍ଟିନ୍ୟୁରେ ଅଛନ୍। ଆଉ କାଣା କହମି, ଯେନ୍ ମାନେ ନୂଆ ନୂଆ ଆସୁଛନ୍ ଆମର ଆରକେ ମେଲୋଡି ଭ୍ଲଗ୍ସ, ଏଟା ମୋର ଚ୍ୟାନେଲ୍, ଯେନ୍ଟାକି ଆପଣମାନେ ଭ୍ଲଗ୍ସ ଦେଖୁଛନ୍। ତ ଆରକେ ମେଲୋଡି ଭ୍ଲଗ୍ସ ଚ୍ୟାନେଲ୍କେ ଯେନ୍ ମାନେ ନୂଆ ନୂଆ ଆସୁଛନ୍, ଟିକେ ସପୋର୍ଟ କରନ୍, ସବସ୍କ୍ରାଇବ୍ କରନ୍ ଆଉ ଲାଇକ୍ ସେୟାର କରନ୍। ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ ଜଣାବେ। ଆମର ମା ଗାୟତ୍ରୀ ମେଲୋଡିର ଯେନ୍ ବି ପ୍ରୋଗ୍ରାମ ହଉଥିବା, ଆପଣମାନକେ ଏନ୍ତା ଏକା ଅପଡେଟ୍ ମିଲୁଥିବା, ଆଉ ଏନ୍ତା ଅପଡେଟ୍ ଦେବା ଲାଗି କୋସିସ କରୁଥିମୁ, ଯାହା ହେଲେ ବି, ଯେନ୍ ଥିଲେ ବି। ତ ଟୁଡେ ପ୍ରୋଗ୍ରାମ ଅଛେ ଆଜି ମା ଗାୟତ୍ରୀ ମେଲୋଡି, ଏଟା 20/5/2024, ଡୁଙ୍ଗରିଗୁଡ଼ା, ଯେନ୍ଟାକି ଆମର ସିନାପାଲି ବ୍ଲକ ଡୁଙ୍ଗରିଗୁଡ଼ା ଟୁ ଆମେ ଯିମା ଖରିଆର ବାଦି, ରାଜା ଖରିଆର, ରାଜା ଖରିଆରରୁ 8-10 କିଲୋମିଟର ସେନ। ଆଉ ଇନେ ସବେ ବାସି ବସା ଖାଇ ସାରଲେ, ଆଉ କାଣା କହମି, ଇନେ ତ ବହୁତ ଏକ ନମ୍ବର ଅଛେ ଡେକୋରେସନ, ଦେଖଲାକେ ବହୁତ ଭଲ ଲାଗଲା। ଆଉ ଯେନ୍ ଦାଦା ମ୍ୟାରେଜ କରୁଛନ୍, ସେମାନେ ଆର୍ମିରେ ଅଛନ୍। ଆଉ କାଣା କହମି, ଦେଖି ପାରୁଥିବେ, ଆର୍ମିର ତ ପୁରା ଶେର୍ ନା। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଉ କାଣା କହମି, ଆମର ଦୁଷ୍ମନ୍ତ ଭାଇ, ଏଟା ଆଜି ସୋମବାର, ତ ଆକ୍ଚୁଆଲି ଆମେ ବାବାର ଭକ୍ତ ମହାକାଲର, ତ ତାର ଲାଗି ଆମେ ଏଟା ବାସି ଫାସି ଆଜି ନାଇଁ ଖାବାର କି କିଛି ନାଇଁ। ଆଉ ଭାଇ ଏଟା କଦଲୀ ଆନିଛେ ଖାଇବା ଲାଗି। ଆଉ ଦାଦା ଅଛନ୍, ଆଉ କାଣା କହମି, ଦାଦାକେ ଆର୍ ଥରେ ଆନମି ସାଙ୍ଗେ। ତ ବାସି ଆର୍ ଥରେ ଖାଇମି। ବାସି ଆର୍ ଥରେ ଖାଇବେ ଦାଦା। ତ ଦାଦା ଲାଗି ଆର୍ ଥରେ ବାସି ଆନୁଛନ୍। ଏଇଟା ଦାଦା କେତେ ନମ୍ବର ଯାଉଛେ ଏଇଟା ତମର? 3 ନମ୍ବର। ଆକ୍ଚୁଆଲି ତମକେ ଯାସି ଦାଦା, ତିନ୍ ଥର ଖାଇବାର କଥା ତମର ଫିଟନେସ୍ ଅନୁଯାୟୀ। ଆଉ ଝାଲ ତ ବହୁତ ହଉଥିବା ଗରମ ଲାଗି, ଫିର୍ ଭି ପୁରା ଏକ ନମ୍ବର ଅଛ। ବାଲ ପୁରା କଟିଂ ସାଇଜ ଏକ ନମ୍ବର। ଆର୍ କିଶୋର ଭାଇ, କେତେ ନମ୍ବର ଗଲା? ତିନ୍ ଥରେ। ତିନ୍ ଥରେ? ତିନ୍ ଥର ଖାଇଦେଲୁ ରେ ତୁଇ, ଏଡ଼େ ବଡ଼ ମାନେ। ଇଆଡ଼େ ଦେଖିଦେ। ତ ଠିକ୍ ଅଛେ। ଆଉ ଯେତେ ବି ଆମର ଦାଦାକେ ଭଲ ପାଏସନ୍, ତ ବାସି ଖାଇବାର କେନ୍ତା ଖାଉଛନ୍ ଟିକେ କମେଣ୍ଟରେ ଜଣାବେ। ନା ବାବା? ଲାଇକ୍ ସବସ୍କ୍ରାଇବ୍ କରବ। ହଏ। ତ ଯେତେ ବି ମା ଗାୟତ୍ରୀର ଫ୍ୟାନ୍ ମାନେ ଅଛନ୍, ଆପଣ ମାନକେ ଦିଲ୍ ସେ ରିକ୍ୱେଷ୍ଟ ହେ। ତ ଯେନ୍ ମାନେ ବି ଆସୁଛନ୍, ଆମର ଚ୍ୟାନେଲ୍କେ ଟିକେ ସପୋର୍ଟ କରନ୍, ସବସ୍କ୍ରାଇବ୍ କରନ୍, ଲାଇକ୍ ସେୟାର କରନ୍। ଆଉ ଆମର ବାସି ଖାଇବାଟା କେନ୍ତା ଲାଗୁଛେ ଆମର ଦାଦା ମାନଙ୍କର, ଟିକେ ଜରୁର କମେଣ୍ଟରେ କହେବେ। ଦାଦାକେ ତ ଜାଣି ପାରୁଥିବେ, ଆମର ଯେନ୍ଟା କି ଓ କେନ୍ତା ଖାଉଛନ୍, ଗାଡ଼ି ଚଲାସନ୍ ସେମାନେ, ଅଲ୍ ଇନ୍ ୱାନ୍। ପୁରା ଗାୟତ୍ରୀ ମେଲୋଡି ଲାଗି ସେମାନେ ପୁରା ନମ୍ବର ୱାନ୍ ହେ। ଆଉ କାଣା କହେମି, ବୋଲୁ ଭାଇ, ଏଟା ଖାଇକରି କାଣା କରୁଛନ୍? ଚଲେ, ପାଣି ପିଇଲେ କଥା ଏଖାନ୍ ନାଇଁ ହୁଏ। ଆଉ ଏଟା ବାସି ଖାଇକରି ସବୁ ବସିଛନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଗରମ ତ ବହୁତ ହଉଛେ, ଆଉ କାଣା କହେବି ଆପଣ ମାନକେ। ସବୁ ଟିଫିନ ପତ୍ର ଖାଇକରି ଥରେ ବଜେଇ ସାରଲୁ, ବଜେଇ ସାରଲା ପରେ ତାପରେ ବାସି ଦେଇଲେ, ବାସି ଦେଲା ପରେ ଏଟା ବାସି ଖାଇଲେ, ବାସି ଖାଇକରି ତାପରେ ଆରୁ କାଣା କହେମି, ଏଟା ଦେଖିପାରୁଥିବେ, ଏଟା ଗେଟ୍ରୁ ବାହାରି ଆଇଲି। ଗେଟ୍ର ଲୁକ୍ ଦେଖୁନ୍, ଏକ ନମ୍ବର ଅଛେ, ଆପଣମାନେ ଭଲସେ ବି ଟିକେ ଦେଖିଦିଅନ୍। ଏଟା ତ ସେ ଦାଦା, ଆଗରୁ ବି ତ ଆପଣମାନକେ ଦେଖିଥିଲି ଷ୍ଟାର୍ଟିଂରେ ବି। ଆରେ ଇଆଡ଼େ ଅଛନ୍ ଭାବି। ଆମର୍ ଫାଲତୁ ଦୋସ୍ତ ମାନେ କେତେଟା ଅଛନ୍ ସିଆଡ଼େ, ଆପଣମାନକେ ଦେଖଉଛେଁ, ଭିଡ଼ିଓରେ କଣ୍ଟିନ୍ୟୁ ବନି ରହନ୍। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବ ଆମର୍ ଡୁଙ୍ଗରିଗୁଡ଼ାର କେତେ ଆମର୍ ଫ୍ରେଣ୍ଡସ୍ ମାନେ ଅଛନ୍ ଇଆଡ଼େ, ଯେନ୍ଟା କି ଆମର୍ ଖଗେ ପାର୍ଟନର, ଆଉ ଏଟା ଗୁଣ୍ଡା ଭାଇ ତ ଦେଖୁଥିବ, ଆର୍ ଆମର୍ ଭଞ୍ଜା ତ ଏଟା ଝାପରିମୁଡ଼ା ଭଞ୍ଜା ଦେଖୁଥିବ କେନ୍ତା ଯେ। ଆର୍ କେନ୍ତା, ଭଲ ଅଛ? ଏକ ନମ୍ବର। ଆଉ କେନ୍ତା କେନ୍ତା ଅଛ କି? ହେନ ହେନ ବେଲେ ଭୁବନେଶ୍ୱରରେ। ଭୁବନେଶ୍ୱରରେ ଗାଡ଼ି ଚଲଉଛ କେଁ? ଆଉ ପୁରା ଡ୍ରାଇଭର ନାଇଁ କହ, ଯେନ୍ତା ଗାଡ଼ି ଚଲାସନ୍ ଯେ ଏରୋପ୍ଲେନ୍ ବି ଫେଲ୍ ଆଏ। ଚପଲ କେନ୍ତା ନାଇଁ ପିନ୍ଧିବି? ଏଟା ମୋର୍ ଚପଲ ନାଇଁ ପିନ୍ଧବାର୍, ମୁଇଁ ଆପଣମାନକେ ଦେଖେଇ ଦଉଛେ। ଆଜି ସୋମବାର, ସୋମବାର ଦିନ ମୁଇଁ ଚପଲ ନାଇଁ ପିନ୍ଧେ। ଆକ୍ଚୁଆଲି ମୁଇଁ ମହାକାଳର ଭକ୍ତ। ଆଉ ଭଞ୍ଜା ବେଶୀ ବହୁତ ଖୁସି ଅଛେ। କେନ୍ ବାର? ଆଜି କେନ୍ ବାର ହୋ? ଆଜି କେନ୍ ବାର? ସୋମବାର। ସୋମବାର। ବେଲେ ଟିକେ ଦିମାଗ ଟିକେ ନେଇ ନା ଭଞ୍ଜା, ଟିକେ ବାଲ୍ ଜାଦା ହେଇଯାଉଛେ। ମଙ୍ଗଳବାର। ତ ଦେଖି ପାରୁଥିବ କେନ୍ତା ପାସରି ପାସରି ଯାଉଛେ ନା ଯେ। ସକାଳରୁ ଉଠଲି ତ ଏନେ ତେନେ ପଲେଇ ଯାଉଛେ, କେନ୍ ଆଡ଼େ ଯାଉଛେ ବୋଲିକରି, ହେଥିର୍ ଲାଗି ଟିକେ। ଆର୍ କେନ୍ତା? ଭଲ୍। ଭଲ୍। କେତେ? କ୍ୟାମେରା ଟିକେ ବନ୍ଦ କର, କଲିଆ ଆସୁଛି। କଲିଆ ଆସବା ନା, ସିନ୍ ହେନ୍ତା ଅଛେ। ଇଆଡ଼େ ଦେଖ। ପୁରା ଗୁରା ଏନେ। ହଁ। ତ ବାସି କେନ୍ତା ନାଇଁ ଖାଇଛି? ବାସି ଖାଇଛ ନା? ଆରୁ ଇଆଡ଼େ ଅଛନ୍, ଦେଖି ପାରୁଥିବେ କେନ୍ କେନ୍ ଅଛନ୍ ଯେ। ବାସି କେନ୍ତା ଖାଇ ନାଇଁ ଯେ? ଯିବ, ବାସି ସରିଗଲା, ଏକ ତାର ବାସି ସବୁ ସରି ଦେଇ ସାରିଲେ ନା। ଆଉ ହେମଲାଲ ତ ଆମର ଚାର ଥର ଖାଇଲା ନା। ତ ଟିକେ ବିଜିରେ ଅଛନ୍ ସେମାନେ, ବ୍ୟାନର ଫାନର ବନଉଥିବେ। ଆଉ କାଣା କହେମି, ଆପଣମାନଙ୍କର ଲାଗି ତ ଇଆଡ଼େ ସିଆଡ଼େ ବୁଲବାର୍ ଲାଗୁଛେ। ତ ପ୍ଲିଜ୍ ଆମର୍ ଟିକେ ଦୁଃଖକେ ବୁଝନ୍, ଯେନ୍ ମାନେ ବି ଆସୁଛନ୍ ନୂଆ ନୂଆ। ତ ବହୁତ ମେହନତ ଲାଗ୍ସି ଭାଇ, ଭ୍ଲଗ୍ସ ବନାବାଟା ବି ବହୁତ ଛୋଟିଆ ମୋଟିଆ କଥା ନାଇଁ ସେ। ସବୁ ଜିନିଷକେ, ସବୁ ଜାଗାରେ, ସବୁ ଯେନ୍ଟା ବି ହଉଛେ, ଆପଣମାନେ ତ ଜାନୁଥିବେ, କେନ୍ ଜିନିଷ ଦେଖାବାର୍ ଲାଗ୍ସି, କେନ୍ଟା କହବାର୍ ଲାଗ୍ସି, ବହୁତ ମେହନତ, ବୁଝଲେ କେଁ? ତ ତାର୍ ଲାଗି କାଣା କହେମି, ଟିକେ ସପୋର୍ଟ କରନ୍ ଆଉ ଲାଇକ୍ ସେୟାର କରନ୍। ଏଟା ତ ଆପଣମାନକେ ସବୁବେଲେ କହୁଛେ, ଫିର୍ ବି ଏତେ ଥର କହୁଛେ ବୋଲିକରି ନାଇଁ ଭାବବ। ଏଟା ଆପଣମାନଙ୍କର ଲାଗି, ଏଟା ତ ମୋର୍ ରିକ୍ୱେଷ୍ଟ, ମୁଇଁ ଆପଣମାନକେ ସବୁବେଲେ ଏନ୍ତା ଏକା ରିକ୍ୱେଷ୍ଟ କରୁଥିମି। ତ ଆମର୍ ଗାଡ଼ି ଅଛେ ଇନ, ଦେଖିପାରୁଥିବେ, ଆଉ ସିଆଡ଼େ ଗେଟ୍ ଅଛେ। ଗରମ ଯେତେ ତ ଆଉ ବହୁତ ମୁସ୍କିଲ ହେ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଭିଡ଼ିଓରେ ତ ଦେଖିପାରିଲେ କେନ୍ନା ପ୍ରୋଗ୍ରାମ ଅଛେ। ଫେର୍ ଥରେ ଆପଣମାନକୁ ଆଉ ଗୋଟେ ଲାଷ୍ଟ, ଆଉ ଲାଷ୍ଟ କହି ଦଉଛେ, ଏଟା ଆମର ବାବୁ ଗୋଟେ ଅଛେ। କେନା ବାବୁ? ବଡ଼। ହଁ? ବଡ଼। ବଡ଼। ତୋର ନା ବଡ଼, ଆରୁ ଭାଇ ମାନେ ବି ଅଛନ୍। କେନା ଭାଇ ତମର ନା? ବିଜୁ। ବିଜୁ, ଚନ୍ଦ୍ର। ଆଉ? ବାବୁଲା। ଏଟା କେନ୍ ଗାଁ ତମେ? ଡୁଙ୍ଗରିଗୁଡ଼ା। ଡୁଙ୍ଗରିଗୁଡ଼ା। ଜୟ ମା ଗାୟତ୍ରୀ। ଜୟ। କେନ୍ତା ଲାଗୁଛେ ଭାଇ ମାନେ ବଜା ଏଟା? ଭଲ ଲାଗୁଛେ। ଭଲ ଲାଗୁଛେ? ହଁ। ଆସବ ତମେ ବି ୟୁଟ୍ୟୁବରେ ଆମର ଆରକେ ମେଲୋଡି ଭ୍ଲଗ୍ସ ଚ୍ୟାନେଲକେ ସର୍ଚ୍ଚ କରବ, ଆସବ, ଠିକ୍ ଅଛେ? ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, तब तक के लिए କିଛି ଭୁଲ ଥିଲେ କ୍ଷମା ଦେବେ, ଆଉ ଫେର୍ ମିଲମା ଆଉ ଗୋଟେ ନେକ୍ସଟ ଭ୍ଲଗରେ। तब तक के लिए ଜୟ ମା ଗାୟତ୍ରୀ, ଜୟ ମା ସରସ୍ୱତୀ।